ତ ମୋର୍ ପାଖେ ଅଛେ ଇଟା, ଦେଖ, ଇଟା କାଁ କହେସନ୍? ସାମକେଲ୍। ଘୁଲି ଯେଟା କହେସନ୍, ଆମର୍ ଆଡ଼େ ସାମକେଲ୍ କହେସନ୍ ନାଇଁ କି? ଇଟା ତ ଆମର୍ ପାଖେ ଅଛେ, ଦେଖ କେନ୍ତା ଅଛେ, ଚାମୁଚ ଲେଖେ ଏଟା। ଆଉ ଇଟା ଦେଖ, ପିଲୁ ଭଞ୍ଜାକେ ଦେଖ। ତ ଇଟା ଘରବା ଫୁଙ୍ଗଲ ହେଇଗଲା ତୋରଟା। ତ ଇଟା ଫୁଙ୍ଗଲ ହେଇଗଲାନ, ଇ ଧର, ଧର, ଧର। ତ ମୁଇଁ ଇଟା ଟିକେ ଘାରବି, ଆଉ ଟିକେ ଆମେ ଫୁଙ୍ଗଲ କର୍ମା, ତାପରେ ଦେଖମା ଇଟା କାଣା କହୁଛନ୍ ନାଇଁ କି, ଇଟା କେନ୍ କାମ୍ ତେ ଆସିପାରସି। ତ ଇଟା ଯେନ୍ତା କି ଆମକେ ଲାଗଲା କି ଭିଡିଓ ଟିକେ ବନାମା ବୋଲିକିରି, କାଏଁ କି ଏନ୍ତାଟା ଛୋଟ ବେଲେ ଆମେ ଘରୁଥିଲୁ ସାମକେଲ୍। ଇଟା ଶିକାର ବାହାର କରି ଖାଇ ସାରଲା ପରେ ଇଟା ବାହାରସି କନ ଘୁଲି। ତ ଆମେ ଟିକେ ଘେରମା। ତ ଆଖିରକାର ଏତେ ମାନେ ଘଷି ସାରଲା ପରେ ଦେଖ କେନ୍ତା ହେଇଛେ ଫୁଙ୍ଗଲ। ତ ଇଟା ଆମେ କାଣା କର୍ମା, ଖରାକେ ଦେଖୁଛୁ, ଖରାକେ ଦେଖୁଛୁ। ଇ ଫୁଙ୍ଗଲ ଥି ଖରା। ଓ, ଫୁଙ୍ଗଲ ଥି ଖରାକେ ଦେଖିବି ଏନ୍ତା କେନ୍ତା ଦିଶୁଛେ। ତ ବହୁତ ଘଷି ସାରଲା ପରେ ଆମର ଇଟା ଦେଖୁଛ ଯେନ୍ଟା କି ସାମକେଲ୍, ଇଟା କାଣା, କାଁ କହେସନ୍ ଇଟାକେ କହେଲ? ତ ଏଥିରେ ଆମେ କର୍ମା କାଁ, ଗୁଟେ କାମ ଦେଖିବୁ କହ। ତ ଇଟା ଅଛେ ମୋର୍ ପାଖେ ଆମ୍, ଯେନ୍ଟା କି ଦେଖ କେନ୍ତା ସୁନ୍ଦର ଦିଶୁଛେ। ତ ଇଟାକେ ଧର୍ମା ଏନ୍ତା, ଇଟା ତାର ଡେଣ୍ଠି ତ ଯେନ୍ଟା ବି ହଉ, ଇନୁ ଷ୍ଟାର୍ଟିଂ କର୍ମା ଆମେ। ହେଉଛି। ତ ଆମ୍ କେନ୍ତା ଚତରାବାର ଅଛେ, ତ ଇଟା ଚତରଉଛୁଁ ଦେଖ। ତ ଏନ୍ତା ସବୁ ଆମ୍କେ ଛିଲି ଲାଗ୍ବା, ନାଇଁ କି? ଛିଲମା ତ ଏନ୍ତା। ବାକି ବହୁତ ରୁନି କରି ନା ହେବାର୍ ନି। ନାଇଁ କି, ମୁଇଁ ଉଲ୍ଟା ହଉଛେ ନାଇଁ କି? ଇଆଡ଼େ ଧରଲେ ଠିକ୍ ହେତା କି ନି ଏନ୍ତା? ମାନେ ଏନ୍ତା ଧରଲେ ଇଟା ଠିକ୍ ଯିବା, ହଁ। ତ ଯେନ୍ତା ଛାଛିଥିଲି ଦେଖ, ଆମ୍ କେନ୍ତା ଦିଶୁଛେ, ଇଟାକେ ଆମେ କାଟମା ଲମ୍ବା ଲମ୍ବା। ଆଉ କାଟି ସାରଲା ପରେ କାଣା ହେବା ସେଟା ଦେଖାବାର ଅଛେ ଆମକେ। ଆଉ ଇଆଡ଼େ ଦେଖ, ଆମର କୃଷ୍ଣ ଭଞ୍ଜା ଅଛନ୍, ଯେ କି ପୁରା ଏକ୍ସପର୍ଟ ଅଛନ୍ ଛାଛବାର୍ ଲାଗି ଆମ୍। ଆମ୍କେ ଏନ୍ତା କାଟି ସାରଲା ପରେ ଆମେ ତାକେ କାଟୁଛୁଁ ଆମର୍ ପନକି ଥି। ତ ଏନ୍ତା ଲମ୍ବା ଲମ୍ବା କରାଯାଉଛେ, ଆଉ ତାରପରେ ରଖାଯାଉଛେ ଆମର୍ ଗିନା ଥି। ବହୁତ ଦିନ ପରେ ଇ ପ୍ରକାରଟା ଆମେ କାଟୁଛୁଁ ଇନି। ଇଟା ଗୁଟେ ନୂଆ ଜିନିଷ୍ ଯେନ୍ଟା କି ମାନେ ଦେଖମା ଫେର୍ କାଣା ହେଇପାରୁଛେ ଆମ୍କେ।